ସମସ୍ତଙ୍କୁ ଜୁହାର। ଆଜି ଯାଉଛେ ତୁମର ଭାଇ ସୁବର୍ଣ୍ଣପୁର, ସୋନପୁର ଡିଷ୍ଟ୍ରିକ୍ଟ କେ, ଯେନ୍ଟା କି ମା ଲଙ୍କେଶ୍ୱରୀ ମନ୍ଦିର କେ ଆପଣଙ୍କୁ ଦେଖାମି ଆଉ ଦର୍ଶନ କର୍ମା, ଯେନ୍ଟା କି ଆଜି ବହୁତ ମଜା ଲାଗ୍ବା, ବହୁତ ଏନ୍ଜୟ କର୍ମା। ତ ଆପଣ ମାନେ ଲାଷ୍ଟ ତକ୍ ଦେଖୁନ୍ ଭିଡିଓ କେ। ତ ଆମେ ସମ୍ବଲପୁର ବାହାରି ଯାଉଁ ଏଟା, ଯେନ୍ଟା କି 130 କିଲୋମିଟର ରାଇଡ୍ କରି କରି ସୋନପୁର କେ ଏଟା, ଯେନ୍ଟା ଆମକୁ 2 ଘଣ୍ଟା ଲାଗଲା ସୁବର୍ଣ୍ଣପୁର କେ ପହଞ୍ଚବାର୍ ଲାଗି। ଆପଣ ଯଦି ବାଇକ୍ ଥି ଯାଉଛନ୍, ହେଲମେଟ ଲଗବା ଜରୁରୀ, ଆପଣ ମାନେ ହେଲମେଟ ଲଗେଇ ଆସୁନ୍। ବ୍ରିଜ ଦେଖି ପାରୁଥିବ କେତେ ସୁନ୍ଦର ଦିଶୁଛେ ସୁବର୍ଣ୍ଣପୁରର। ମେପ୍‌ରେ ବର୍ଷା ହେଲେ ଭାଇ ଇ ଅବସ୍ଥା ପାଇବ, ଯେନ୍ଟା କି ଆମେ କାର୍ ଘରକେ ଢୁକି ଯାଇଥିଲୁ। ଫାଇନାଲି ଏଟା ତୁମର ଭାଇ ପହଞ୍ଚିଗଲା ସୁବର୍ଣ୍ଣପୁର, ଯେନ୍ଟା କି ଦେଖି ପାରୁଥିବ I love Subarnapur ଯେନ୍ଟା କି ଲେଖା ହେଇଛେ। ଆପଣ କେତେ ସୁନ୍ଦର ଦିଶୁଛେ ନୃତ୍ୟରେ, ଯେନ୍ଟା କି ମହାନଦୀ କୂଳରେ ଅଛେ। ଦେଖି ପାରୁଥିବ ସୁବର୍ଣ୍ଣପୁର କେତେ ସୁନ୍ଦର ଲାଗୁଛେ ପୁରା। ସୁବର୍ଣ୍ଣପୁରର ଲଙ୍କେଶ୍ୱର ମନ୍ଦିର ଆଜି ରହସ୍ୟ ଦେଖାମି, ଯେନ୍ଟା କି ଆପଣ ମାନେ ଦେଖୁନ୍ ଲାଷ୍ଟ ତକ୍ ଆଉ ଭିଡିଓ କେ। ଏଛିନ୍ ତ ବି ତୁମର ଭାଇ ଚ୍ୟାନେଲ କେ ସବସ୍କ୍ରାଇବ ନାଇଁ କରିଲେ କରି ପୁଆ, ଯେନ୍ଟା କି ଆଜ୍ ବ୍ୟୁଟିଫୁଲ ପ୍ଲେସ୍ ସାଙ୍ଗେ ମାଙ୍କ ଦର୍ଶନ କର୍ମା। ତୁମର ଭାଇ ପହଞ୍ଚିଗଲା ଡଙ୍ଗା ଘାଟ କେ, ଯେନ୍ଟା କି ସୁବର୍ଣ୍ଣପୁରର। ତୁମର ଭାଇ ସାଙ୍ଗେ ଟୋଟାଲ ସ୍କ୍ୱାଡ ଅଛନ୍, ଯଦି ଆଜି ବହୁତ ମଜା ଲାଗ୍ବା। ଆପଣ ମାନେ ଲାଷ୍ଟ ତକ୍ ଦେଖୁନ୍, ଯେନ୍ଟା କି ଆମେ ଡଙ୍ଗାରେ ବସି ସାରିଲୁନ। ଏଟା ଆଜି ପୁରା ଧମାଲ ହେଇଯିବା, ଯେନ୍ଟା କି ମହାନଦୀ କୂଳରେ ମା ଲଙ୍କେଶ୍ୱରୀ ମନ୍ଦିର ଅଛେ, ଯେନ୍ଟା କି ବହୁତ ମଜା ଲାଗ୍ବା। तो चलिए शुरू करते हैं। ଲଙ୍କେଶ୍ୱର ମନ୍ଦିର ପହଞ୍ଚି ଗଲୁ। ତ ଆପଣ ଦେଖବାର୍ ଚାହୁଁଛନ୍ କେଁ, ତ ଭାଇ ଚ୍ୟାନେଲ୍ କେ ସବସ୍କ୍ରାଇବ, ସେୟାର, କମେଣ୍ଟ କରୁନ୍ ଆଉ ବହୁତ ସାରା ପ୍ୟାର ଦଉନ୍। ତ ଆମେ ବାହାରଲୁ ଏଟା ଡଙ୍ଗାରେ, ଯେନ୍ଟା କି ଡଙ୍ଗାରେ ଯିବାକେ ପଡ଼୍ସି। ଆମର୍ ଷ୍ଟାଫଟା ଦେଖି ପାରୁଥିବ, ଏଛିନ୍ ଆମେ ଡଙ୍ଗା ଧରିକରି ବାହାରି ଗଲୁ, ଯେନ୍ଟା କି ଲଙ୍କେଶ୍ୱର ମନ୍ଦିର କେ। ଦେଖି ପାରୁଥିବ କେତେ ସୁନ୍ଦର ଲାଗୁଛେ। ଆଜି ଫାର୍ଷ୍ଟ ଟାଇମ୍ ମୁଇଁ ଡଙ୍ଗାରେ ବସିକରି ଯାଉଛେଁ ଏଟା। ମା ଲଙ୍କେଶ୍ୱରୀ କୃପା ଏ ସବୁ ଏଟା। ତୁମମାନଙ୍କ ପ୍ୟାର ଆଉ ସପୋର୍ଟ ଲାଗି ମୁଇଁ ଏନ୍କି ଆସି ପାରିଛେଁ, ଯେନ୍ଟା କି ଦେଖି ପାରୁଥିବ କେତେ ସୁନ୍ଦର ବ୍ୟୁଟିଫୁଲ ପ୍ଲେସ୍। ପୁରାଣ ଅନୁସାରେ ଆଜିର ସୋନପୁର ଅଞ୍ଚଳ ପ୍ରାଚୀନ କାଳରେ ପଶ୍ଚିମ ଲଙ୍କା ବୋଲି କୁହାଯାଉଥିଲା। ଏଠାରେ ଦେବୀ ଥିଲେ ମା ଲଙ୍କେଶ୍ୱରୀ। ଲୋକ ବିଶ୍ୱାସ ଅନୁଯାୟୀ ରାବଣ ସହ ଯୋଡ଼ି କିଛି ପୌରାଣିକ କଥା ଏହି ଅଞ୍ଚଳର ସହ ସମ୍ପର୍କିତ। ତେଣୁ ଦେବୀଙ୍କ ନାମ ଲଙ୍କେଶ୍ୱରୀ ହୋଇଥିବା କୁହାଯାଏ, ଯାହା ଓଡ଼ିଶାର ସହ ପ୍ରାଚୀନ କାଳ ମନ୍ଦିର ମା ଲଙ୍କେଶ୍ୱରୀ। ତ ଫାଇନାଲି ଆମର ଗୁଟେ ନାଉରିଆ ବନି ଯାଇଛନ୍, ଯେନ୍ ଦେଖି ପାରୁଥିବ, ଯେନ୍ଟା କି ଆମର ଦେଖୁଥିବ, ୟା, ୟା। माता रे हो भाई। ତମେ ଯଦି ଆସବାକେ ଚାହୁଁଛ ବେଲେ ଭିଜିଟ୍ କର ଆଉ ନିଅ ମଜା। ପୁରା ଗ୍ରୁପଟା ଆମର ଯେନ୍ଟା କି ଦେଖି ପାରୁଥିବ ମଝା ମହାନଦୀରେ ଅଛୁ ଫିଲହାଲ ଆମେ ଏଇଟା। ଓଡ଼ିଶାର ବେଷ୍ଟ ଲଙ୍କେଶ୍ୱରୀ ମନ୍ଦିର। ମନ୍ଦିରଟା ଅଛେ ମହାନଦୀ କୂଳରେ, ଯେନ୍ଟା କି ଦେଖି ପାରୁଥିବ ମଝା ପାନିରେ ଅଛେ, ତ ଡଙ୍ଗାରେ ଯାଇ ଲାଗ୍ସି। ହଁ, ତ ଆମ ନାଉରିଆ ଭାଇ ଦେଖି ପାରୁଥିବ ଗୁଟେ। इसी में मजाक करते हैं छछूंदर लोग। ଦେଖି ପାରୁଥିବ। ଲାଗୁଛେ ଭାଇ। ତମେ ବି ଆସ ସୁବର୍ଣ୍ଣପୁର ଟିକେ ଆଉ ଭିଜିଟ୍ କର ଲଙ୍କେଶ୍ୱରୀ ମନ୍ଦିର କେ। ଆଉ ହେନେ ସୁଟିଂ ଚାଲୁଥିଲା ନା। ତ ଦେଖି ପାରୁଥିବ। ଏତେ ଖୁସି ଲାଗୁଛେ ଭାଇ। କଥା ଭାଇମାନେ, କେତେ ଭ୍ୟୁ ହେବା କଥା ଏଇ ଭିଡିଓରେ? ଲାଖେ। ଭଲସେ ଟିକେ କହ, ଓଡ଼ିଆରେ ତୁ କହ। ତ ଦେଖି ପାରୁଥିବ, ଚିଲିକା ଲେକ୍‌ରେ ଅଛେ ଲେଖା ଲାଗୁଛେ, ଯେନ୍ଟା କି ଆପଣ ଦେଖି ପାରୁଥିବ। ମିନି ଚିଲିକା। ତ ବାବା ଝୁରି ମାରୁଛନ୍ ଦେଖି ପାରୁଥିବ। ଆଉ ବହୁତ ଦୁର୍ଘଟଣାରେ ଅଛନ୍, ଯେନ୍ଟା କି ଛୁରୀ ନାଇଁ ଲାଗ୍ବା। ହଁ, ଲାଗିଛି ରେ, ଲାଗିଛି, ଲାଗିଛି। ତ ଭାଇକେ ଟିକେ ସପୋର୍ଟ କର। ଗାଇସ୍, ଦେଖି ପାରୁଥିବ କେତେ ସୁନ୍ଦର ଲାଗୁଛେ, ଯେନ୍ଟା କି ମହାନଦୀ ମଝିରେ ପୁରା ଲଙ୍କେଶ୍ୱରୀ ମନ୍ଦିର ଅଛେ। ଲଙ୍କେଶ୍ୱରୀ ମନ୍ଦିର ହଉଛେ ଓଡ଼ିଶାର ତୃତୀୟ ବାରାଣସୀ ବୋଲି କୁହାଯାଏ ଏ ମନ୍ଦିର କେ। ଫାଇନାଲି ପହଞ୍ଚି ଗଲା ଆମେ ଲଙ୍କେଶ୍ୱର ମନ୍ଦିର କେ। ତ ଆପଣ ମାନେ ଦେଖବା ଚାହୁଁଛନ୍ କେଁ, ଏନ୍ ତ ଦେଖୁନ୍। ତ ଫାଇନାଲି ମନ୍ଦିର ଉପରେ ଚଘମା ଆଉ ଦେଖମା ମା'ଙ୍କର ଦର୍ଶନ କରିକରି। ସୋ ବ୍ୟୁଟିଫୁଲ, ଦେଖି ପାରୁଥିବ କେତେ ସୁନ୍ଦର ମାର୍ବଲ ବି ପକା ହେଇଛେ ପୁରା ଯେନ୍ଟା ମନ୍ଦିର ଉପରେ ଦେଖି ପାରୁଥିବ ଗାଇସ୍। ଯେନ୍ଟା କି ଟୋଟାଲ ଆମର ଗ୍ରୁପ ଏଇଛିନ୍ ଯାଉଛୁ ଆମେ ଦର୍ଶନ କରବାର୍ ଲାଗି। ଦର୍ଶନ କରି ସାରିଲେ ଆପଣ ମାନଙ୍କୁ ଏଇଛିନ୍ ଦେଖାମି ସବୁ। ତ ଦେଖି ପାରୁଥିବ ଚାରିଆଡ଼େ ପାନି ହିଁ ପାନି, ଯେନ୍ଟା କି ଏଇଟା ମହାନଦୀ କୂଲ। ଓଡ଼ିଶାରେ ବି ଏନ୍ତା ଜାଗା ଅଛେ ବୋଲି ମୁଇଁ ଭାବି ନି ଥେଇ। ଯେନ୍ଟା କି ଦେଖି ପାରୁଥିବ କେତେ ସୁନ୍ଦର ଲାଗୁଛେ, ମହାନଦୀ କୂଳରେ ପୁରା ମାଙ୍କର ମନ୍ଦିର ଅଛେ। ପହେଲା ମାଙ୍କର ଦର୍ଶନ କରି ସାରିଲା ପରେ ଆପଣମାନଙ୍କୁ ଦେଖାମି ମାଙ୍କର ରହସ୍ୟ, ଯେନ୍ଟା କି ମନ୍ଦିରରେ ଅଛେ। ତମେ ମାନେ ନାଇଁ ଦେଖିଥିବ, ମୁଇଁ ବି ନାଇଁ ଦେଖିଥେଇ, ଆଜ୍ ଫାର୍ଷ୍ଟ ଟାଇମ୍ ଦେଖୁଛେ, ଆପଣମାନଙ୍କୁ ଦେଖାମି। ଜୟ ମା ଲଙ୍କେଶ୍ୱରୀ, ସମସ୍ତଙ୍କୁ ରଖିଥିବୁ ତୋ ପନତ କାନି ଢାପି କରି ଆଉ ଭଲସେ ରଖିଥିବୁ ମା। ତୁମର ଆଶୀର୍ବାଦରେ ମୁଇଁ ଇନକେ ଆସି ପାରିଛେ, ଆଉ ଏନ୍ତା ମୋର୍ ଉପରେ ଆଶୀର୍ବାଦ ଥାଉ ଯେ ଯେନ୍ଟା କି ମୋ ୟୁଟ୍ୟୁବ ଫ୍ୟାମିଲିକେ ସବୁ ଜାଗାକେ ଯାଇକରି ସବୁ କିଛି ଦେଖେଇ ପାରମି ମୋ ୟୁଟ୍ୟୁବ ଫ୍ୟାମିଲିକେ। ଯେନ୍ଟା କି ଦେଖି ପାରୁଥିବ କେତେ ସୁନ୍ଦର ଲାଗୁଛେ ଭିଉଟା। ତୁମମାନଙ୍କର ପ୍ୟାର ଆଉ ସପୋର୍ଟ ଲାଗି ମୁଇଁ ଜାଗେ ଆସି ପାରିଛେ। ହେନ୍ତେ ହି ସବୁରେ ସପୋର୍ଟ ଦିଅ, ମୁଇଁ ହର୍ ଜାଗା ଯାଇକରି ଆପଣମାନଙ୍କୁ ଦେଖାମି, ଯେନ୍ଟା କି ଓଡ଼ିଶାର ଆଉ ଇଣ୍ଡିଆର ବି କୋନା କୋନା ଜାଗା ମାନଙ୍କୁ ଦେଖାମି। ଦେଖି ପାରୁଥିବ କେତେ ସୁନ୍ଦର ଲାଗୁଛେ, ଦେଖି ପାରୁଥିବ ଗାଇସ୍। ତ ଆସିକରି କେନ୍ତା ଲାଗୁଛେ ଭାଇ? ତ ବହୁତ ଶାନ୍ତି ଶୃଙ୍ଖଳା ଜାଗା, ଯେନ୍ଟା କି ଦେଖି ପାରୁଥିବ ଚାରିଆଡ଼େ ପାନି। ମଝିରେ ଅଛେ ମାଙ୍କର ମନ୍ଦିର, ଦେଖି ପାରୁଥିବ କେତେ ସୁନ୍ଦର ଲାଗୁଛେ, ଦେଖି ପାରୁଥିବ ଗାଇସ୍। ସୋମବଂଶୀ ମହାରାଜଙ୍କ ଶାସନ କାଳରେ ଏହି ଅଞ୍ଚଳ ବିଶେଷ ବିକାଶ ହୋଇଥିଲା। ସେହି ସମୟରେ ତାମ୍ର ଶାସନରେ ପଶ୍ଚିମ ଲଙ୍କା ନାମରେ ଉଲ୍ଲେଖ ମିଲେ। ମା ଲଙ୍କେଶ୍ୱରୀ ଏହି ଅଞ୍ଚଳର ଅଧିଷ୍ଠାତ୍ରୀ ଦେବୀ ଭାବରେ କରାଯାଇଛି। ଯେନ୍ଟା କି ମାଙ୍କର ମନ୍ଦିର ଆସିକରି ବହୁତ ଖୁସି ଲାଗଲା। ତ ଆପଣମାନେ ଆସୁନ୍ ଆଉ ବୁଲିକରି ଯାଉନ୍। ଆଉ ଭାଇ ଟିକେ ଲାଇକ୍, ସେୟାର, କମେଣ୍ଟ କରୁନ୍। ଆପଣମାନେ କେବେ ନାଇଁ ଦେଖିଥିବେ, ଯେନ୍ଟା କି ଯାଉଁ ଦେଖମା। ତ ଆପଣଙ୍କୁ ଅଜୀବ ଦୃଶ୍ୟ ଦେଖାମି, ଯେନ୍ଟା କି ମା ଲଙ୍କେଶ୍ୱରୀ ମନ୍ଦିର ଯୋଉ ଅଛେ। ତ ଶିବଲିଙ୍ଗ ଅଛେ, ଯେନ୍ଟା କି ଦେଖିପାରୁଥିବ। ଆପଣମାନଙ୍କୁ ଦେଖାମି ଏଛିନି। ଶିବଲିଙ୍ଗ ଦେଖିପାରୁଥିବ ମହାଦେବଙ୍କର, ଯେନ୍ଟା କି ପଥରରେ ଅଛନ୍। ଆଉ ମାଛ୍ ମାନେ ତ ଭରପୁର ଅଛନ୍, ଚାରିଆଡ଼େ ଦେଖଉଛନ୍ ପୁରା ବଡ଼ ବଡ଼ ମାଛ୍। ଆଉ ବି ଦୃଶ୍ୟ ଦେଖାମି ଆପଣଙ୍କୁ, ଏ ବି ଗୁଟେ ଅଛନ୍, ଦେଖିପାରୁଥିବ ମାଛ ମାନେ ବହୁତ ଜୋର ଅଛନ୍, ଯେନ୍ଟା କି ଦେଖିପାରବ। ତ ଆପଣମାନଙ୍କୁ ଆଉ ବି ଦୃଶ୍ୟ ଦେଖଉଛେଁ, ଖାଲି ଆପଣମାନେ ଭିଡ଼ିଓକେ ଏଣ୍ଡ ତ ଦେଖୁନ୍। ଦେଖିପାରୁଥିବ। ସବୁ ମହାପୁରୁଷ ଅଛନ୍, ଦେଖିପାରୁଥିବ, ହନୁମାନ ବୀର ବି ଅଛନ୍। ତ ଭିଡ଼ିଓକେ ଏତେ ମାତ୍ରାରେ ସେୟାର କର ଆଉ ଇ ଭିଡ଼ିଓରେ ଯେନ୍ଟା କି 50,000 ଭ୍ୟୁ ଆସବା କଥା। ମହାପୁରୁଷ ମାନେ ଏଇଟା ସବୁ ଦେଖିପାରୁଥିବ, ସବୁ ମହାପୁରୁଷ ଅଛନ୍। ହନୁମାନ ବୀର, ଯେନ୍ଟା କି ଜଙ୍ଗା ଲିଙ୍ଗା ଦେଖିପାରୁଥିବ, ବହୁତ କିଛି ଦେଖବାର୍କେ ମିଲିଯିବା ଲଙ୍କେଶ୍ୱର ମନ୍ଦିର ନ। ତ ଆସିକରି ବହୁତ ବ୍ୟୁଟିଫୁଲ୍ ଲାଗୁଛେ। ତ ଆମର୍ ଗ୍ୟାଙ୍ଗ ଦେଖିପାରୁଥିବ। ମାଛ ମାନେ ଭରପୁର ଅଛନ୍, ଯେନ୍ଟା କି ଚାରିଆଡ଼େ ଡେଗଉଛନ୍। ତ ଆମେ ବାହାରଲୁ ଏଇଟା ଲଙ୍କେଶ୍ୱର ମନ୍ଦିର ଦର୍ଶନ କରି କରି। ଏକ୍ଚୁଆଲି ଦୋସ୍ତ ମାନେ, ସତ୍ କଥା ଗୁଟେ କହେମି, ଦୁନିଆକେ ଆଇଛୁ ମାତର୍ କେ ଦିନେ ଯିମା। ତ ମୋର୍ ଭାଇ ଦେଖିକରି ଦୁନିଆକେ ଯିମା। ଘରେ ତ ଲାଗିଛେ ଦୁଃଖ ସୁଖ କାମ ବୁତା। ଦିନେ ବେଲେ ଟାଇମ୍ ଦେଖିକରି ତୁମେ ମାନେ ବି ଏନ୍ତା ବୁଲି ଚାଲି ଆସ, ସବୁ ଟେନସନ୍ ଦୂର୍ ହେଇଯିବା ଘର। ହେଲେ ମୁଇଁ ବି ମିଡିଲ୍ କ୍ଲାସ୍ ଛୁଆ ଏ, ଯେନ୍ଟା କି ମୋର୍ ଘରେ ବି ପ୍ରୋବ୍ଲେମ୍ ଆଉ ଟେନସନ୍ ମାନେ ବି ଅଛେ। ହେଲେ ତୁମମାନଙ୍କ ପ୍ୟାର ଆଉ ସପୋର୍ଟ ଲାଗି ମୁଇଁ ଜାଗେ ଆସି ପାରୁଛେ। ଏନ୍ତେ ହି ସବୁବେଲେ ସପୋର୍ଟ ଦିଅ, ପ୍ୟାର ଦିଅ ବହୁତ ସାରା। ଏଇ ଭିଡ଼ିଓରେ 50,000 ଭ୍ୟୁ କମ୍ପ୍ଲିଟ୍ କରିଦିଅ ତମର ଭାଇକେ। ଭିଡ଼ିଓଟା ଏତ୍କି ଥିଲା, ଫେର୍ ମିଲମା ନେକ୍ସଟ ଭିଡ଼ିଓ। ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ।